ଜଗନ୍ନାଥ। Welcome to my another vlog. ଆଜି କିନି ଗୁଟେ କାମଟେ କରିବି, ଦେଖବ। ଆମର୍ ଦାଦା କିନି ଶୁଇ ପଡ଼ିଛେ, ଆମେ ତାର୍ ମୋବାଇଲ ଧରିକି ବ୍ଲଗ ବନେଇ ପଲେଇ ଆଇଛୁ। अभी मजा आएगा ना भिड़ू। ଇହାଦେ କାହ୍ନା ଗୁଟେ ଗାନା ଗାଏ ବଲବା। ଆଚ୍ଛା। ଗା ନା ବେ। ଗା ବେ। ଗା ବେ, କାହ୍ନା ଗା ନା ବେ। ଗା ନା ବେ। ଗା, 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 ଗା। ଗା, ଗା। ବେଲେ କିନି ଗାନା ଲେଜେ ହଉଛେ, ଦେଖୁଛ କିନି। ଇ ବା, ଗାଇସ୍, ଖତରନାକ ଦିଶୁଛେ, ଦେଖିଆ ସେ, ଏ ଦେଖ, ଏ ଦେଖ, ପଲେଇ ଗଲା, ଦେଖ। ଭାଇ, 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 ଭାଇ। ଫସି ଗଲୁ ଆମେ ଇହାଦେ, ଫସି ଗଲୁ। ନା ମାରବେ, ନା ମାର, ନା ମାର, ନା ମାର, ନା ମାର, ନା ମାର। ଗାଇସ୍, ଇ ବ୍ଲଗଟା ଆମେ ସୋଚ୍ ବନେଇ। ଗାଇସ୍, ମୁଇଁ ବ୍ଲଗ ବନାବାର୍ ଲାଗି ବେଲେ ମୁଇଁ ପଛେ ବନେଇଥିତି। ଇମାନେ ମାନେ ଆବୋ, ଗାଇସ୍, ମୁଇଁ ଭଲ୍ କରି ବ୍ଲଗ ବନେଇଥିତି, ଇମାନେ ମାନେ ମଜା। କେତେ ନା ବନାବୁ? ଆମେ ନା ବନାଉ, ହେଁ? ବହୁତ ଗୁଟେ ଖାଲି ଗୁନ୍ଦଲେ ହେଇଯାଉଛେ। ହଁ ଯେ, ହଁ ଯେ, ତା ବୋଲିକିରି ଏକଲା ଏକଲା ବନାବ କେଁ? ପିଟୁ ବି କାଁ ହଉଛି? ତୁଇ କେଁ ହେଲେ ହେନ୍ତା ବନାବ କହ ନା? କେଁ ହେଲେ ବନାବ କହ ନା? ଏ ପିଟୁ ଯେ ଦେଖ ନା, ଚାଲ, ଚାଲ। ଗାଇସ୍, ମୁଇଁ ଶୁଇ ପଡ଼ିଛେଁ, ଇମାନେ ମୋବାଇଲ ଧରିକି ପଲେଇ ଆଇଛନ୍, ବ୍ଲଗ ବନଉଛନ୍। ମୋର୍ ଝୁମରା ବି ଭଲ୍ କିନା, ମୁଇଁ ଦେଖିଲି ମୋର୍ ମୋବାଇଲ ନାଇନ, ତାପରେ ଦୌଡ଼ି ଚାଲି ଆଇଛେଁ। କେଁ ବନାବ, ମତେ ଡାକି ତ ଦି। ଠିକ୍ ଅଛେ, ମାରଲୁ ତ ଦେଖିଦମା। କାଣା ମାରଲୁ ତ, କାଣା ଦେଖବ? କାଣା ଦେଖବ? अब तू गया बेटा, अब तू गया, देख, तेरी औकात मैं दिखाता हूँ तुझे, देख। ଦାଦା କିଛି ନା କହବା। ମତେ ଡରଉଛନ୍। ଆଚ୍ଛା। ପାର୍ଟି ନି ହେଲା ନା, ହଁ, ମତେ ଡରେ ପଲାବେ। ଜାଣା ବି ହଉ, ବ୍ଲଗଟା ବନିଗଲା, ଲେକିନ୍ ଇଟା ଅପଲୋଡ ହେବା। ମୁଇଁ ଅପଲୋଡ ନାଇଁ କରେ ଭାବୁଥିଲି, ହେବା। लेकिन ये साला कर क्या रहा है यहाँ पे? ମୁଇଁ ମଝାନୁ ଆଇଲି। କାଣା କାଣା ବନେଇ ଜାନିଛି କି ଜାନେ? କାଣା କାଣା ବନେଇଛ? କାଣା କାଣା କହିଲ? କାଣା ଗାନାଟେ ଗା ବୋଲୁଥିଲି ଯେ ହେଟା ବ୍ଲଗ ବନେଇଥିଲି। ଓହୋ, ଏନ୍ତା ହେ। ହଁ, ହଁ, ବେଲେ ଗାନା। वाह, क्या सीन है! ଗାଇସ୍, ଜିନ୍ ଇ ବଢ଼ିଆ ଗାନା ଗାଏସି। ତୁମେ ସତେ, ତୁମେ ନାଇଁ ଜାନିଥିବ, ତାର୍ ଚେହେରା ଦେଖିଲେ ଜନା ନାଇଁ ପଡ଼େ। ଚେହେରା ଦେଖ, ବାନ୍ଦର ବି ଦିଶୁଛେ, ଲେକିନ୍ ବଢ଼ିଆ ଗାନା, ପୁରା ଖତରନାକ ଗାନା, ପୁରା ଫୁଲି, ଯେନ୍ କାଁ ବୋଲସନ୍ କି ଆମର୍ ସିଙ୍ଗର ଅରିଜିତ ସିଂ, ଅରିଜିତ ସିଂ ବି ଫେଲ୍ ହେଇଯିବା। ଖତରନାକ ଡ୍ୟାନ୍ସର। ଇଟା ଗୋଟେ ଡ୍ୟାନ୍ସର ଦେଖ। ଇଟା ଗୋଟେ ଡ୍ୟାନ୍ସର ଦେଖ। ଏ ପାଗଲ ଡ୍ୟାନ୍ସର। ଏ ପାଗଲ ଡ୍ୟାନ୍ସର ଇଟା। କାହିଁ ପଲଉଛ? ଭିଡିଓ ବନେଇଛ। ଗାଇସ୍, ଜାଣା ବି ହଉ, ଏନକୁ ଚଟକଣି ଚଟକଣି ମାରଲିନ, ହେଲା? ଚଟକଣି ଚଟକଣି ମାରଲିନ। रुक, तेरे को बताते, रुक। ହେଲା, ଆଉ ହେଇଗଲା। ଜାଣା ବି ହଉ, ବ୍ଲଗ ନାଇଁ ବନା ବୋଲୁଥିଲି, ଫିର୍ ବି ବନିଗଲା। ଠିକ୍ ଅଛି ଗାଇସ୍, ଆଜି ଲାଗି ଏତ୍କି। Thank you. Bye guys.